ଏବେ ଆମର୍ କଢ଼େଇ ଗରମ ହେଇଗଲାନ, ଆମେ ତେଲ୍ ଟିକେ ଦେଇଦେମା, ଯେତ୍କି ଦରକାର ସେତ୍କି। ବ୍ୟାଚଲର୍ ଷ୍ଟାଇଲ୍ ଏଟା ରାନ୍ଧମୁ ବେଲେ ହେତ୍କି ତେଲ୍ ହେଇଯିବା। ତେଲ୍ ଗରମ ହେଇଗଲା, ତ ଏବେ ଆମେ ଏନେ ଲଙ୍କା ଟିକେ ପକେଇଦେମା, ଆଉ ଏନେ ଶୁଖା ଲାଲ ଟିକେ ଦେଇଦେମା, କଲର୍ ଟିକେ ଆସବାର୍ ଲାଗି। ତାପରେ ପିଆଜକେ ଦେଇଦେମା। ଦେଖୁନ୍, ପିଆଜ ପୁରା ରେଡ୍ କଲର୍ ଆସବା ତକ୍, ଟିକେ ଜଷ୍ଟ ରେଡ୍ ହେବାର୍ ତକ୍ ଟିକେ ଭାଜିଦେବେ। ତ ଦେଖୁନ୍, ପିଆଜ ନେ ଟିକେ ଲାଲ ହେଇଗଲା। ତାରପରେ ଆମେ ଏନେ ମସଲା ଦେଇଦେମା, ବଟା ମସଲା ପିଓର ଦେଶୀ ଷ୍ଟାଇଲ୍ରେ ବଟା ହେଇଛେ। ଜିରା, ଧନିଆ, ପିଆଜ, ଲେସୁନ୍, ଅଦା ଯାହା ପଡ଼ବାର କଥା ପଡ଼ିଛେ। ଆପଣ ଯେନ୍ତା ବାଟସନ୍ ହେନ୍ତା ହିଁ ବାଟବେ। ତ ଏବେ ଆମେ ଟିକେ ମସଲାକେ ଘାଣ୍ଟି ଦେମା, ମସଲା ହେବା, ଆଉ ପରେ ଆମେ କାଣା କାଣା କର୍ମା ଯେ ଫେର୍ ଦେଖମା। ଏବେ ଆମର୍ ମସଲା ଟିକେ ହେଇ ଆସ୍ଲାନ, ତେଲ୍ ଛାଡ଼ଲାନ। ଆମେ ଏବେ ପକେଇଦେମା ଟିକେ ଟିକେ ଇତାର୍ ଉପରେ ମିର୍ଚା ଗୁଣ୍ଡ, ଯେନ୍ଟା ମିର୍ଚା ଗୁଣ୍ଡ ନାଇଁ ଏଇଟା, ପହେଲା ହଲ୍ଦି। ପହେଲା ହଲ୍ଦି ଦେଇଦେମା ଟିକେ, ତାପରେ ତୀଖା ଲାଲ୍ ଟିକେ ପକେଇଦେମା ଏଭରେଷ୍ଟର। ଏବେ ତାକେ ଆମେ ଟିକେ ଘାଣ୍ଟି ଦେମା। ଆମର୍ ତେଲ୍ ବି ଟିକେ ଟିକେ ମସଲାରୁ ଛାଡ଼ି ଆସ୍ଲାନ, ତ ଏଇଟା ଟିକେ ପରେ ହେଇଯିବା ମସଲା, ଫିର୍ ଆଗକେ କାଣା ହଉଛେ ଆମେ ଦେଖମା। ଏବେ ଆମେ ଏଥିରେ ନୁନ୍ ଟିକେ ପକେଇଦେମା, ସ୍ୱାଦ ଅନୁସାରେ ପକେଇଦେମା। ଏଇଟା ଆମର୍ ପହେଲା ପହେଲା ଭ୍ଲଗ୍ ଚାଲୁଛେ, ତ ଆମେ ଟିକେ ଏବେ ଶିଖୁଛୁଁ ସବୁ ଜିନିଷ୍, ତ ପରେ ଠିକ୍ ହେଇଯିବା। ଆମେ ଟିକେ ଘାଣ୍ଟି ଦେମା ତାକେ, ମସଲା ତ ହେଇ ଆସ୍ଲାନ। ତ ଏବେ ଆମେ ପକେଇଦେମା ଟମାଟୋ। ମସଲା ହେଇ ଆସ୍ଲା ବେଲେ ଟମାଟୋ ଦେସନ୍, ତ ଟେଷ୍ଟ ଟିକେ ବଢ଼ି ଯାଏସି ତାର୍। ତ ଦେଖୁନ୍, ଏଇଟା ଗୁଟେ ଆମର୍ ସିକ୍ରେଟ୍ ମସଲାଟେ, ଯେନ୍ଟା କି ବଲାଙ୍ଗୀରେ ଖାଲି ମିଲସି। ବେଲେ ଏନ୍ତା ନାଇଁ ଭାବବେ, ଏଇଟା ସବୁଆଡ଼େ ମିଲସି, ଏଇଟା ନିଜେ ବନାଲାଟା ତାର୍ ମାନେ ସବୁ ମାନେ ମସଲା, ମାନେ ଯେନ୍ ବୁଟା ମସଲା ମାନକୁ ମିଶେଇ କରି ଆମେ ଏଇଟା ମସଲାଟେ ବନେଇଛୁ, ହୋମମେଡ୍ ଯାହାକେ କହେସନ୍। ତ ଏଇଟା ଟିକେ ଆମର୍ ଚିକେନ୍ରେ ପକେଇଦେମା। ଏଇଟା ପକାଲେ ବହୁତ ଟେଷ୍ଟ ଲାଗ୍ସି। ସ୍ମେଲ୍ ତ। ଓ ୱାଓ, ସ୍ମେଲ୍ କେତେ ବଢ଼ିଆ ଆସୁଛେ। ଏଇଟା ଆଜି ରାନ୍ଧୁଛନ୍ ବର୍ଥଡେ ଗାର୍ଲ। ଆମର୍ ମସଲା ଏଇଟା ହେଇ ଆସ୍ଲାନ, ଦେଖୁନ୍। ତ ଏବେ ଆମେ ଇତାର୍ ଉପରେ ଚିକେନ୍ ଦେଇଦେମା। ବହୁତ ବେଶୀ ଚିକେନ୍ ହେଇଗଲା। ଚିକେନ୍କେ ଟିକେ ଏବେ ଆମେ ମସଲାରେ ଘାଣ୍ଟି ଦେମା। ଚିକେନ୍ର ଲୁକ୍ସ ଦେଖୁନ୍, କେତେ ବଢ଼ିଆ ଫୁଟୁଛେ। ବାହାରେ ଲୋକ୍ ଦିୱାଲୀ ମନଉଛନ୍, ବାସି ଦିୱାଲୀ। ତ ଦେଖୁନ୍, ଆମର୍ ଚିକେନ୍ ହେଇ ଆସ୍ଲାନ। ଏବେ ଆମେ ଇତାର୍ ଉପରେ ରସୁଣ ପକେଇଦେମା, ଯେନ୍ଟା କହେସୁଁ ଆମେ ସମ୍ବଲପୁରୀ ଭାଷାରେ ଲେସୁନ୍। ଏଟା ପକେଇଦେମା, ଘାଣ୍ଟିଦେମା, ଟେଷ୍ଟ ଟିକେ ବେଟର୍ ଆଏସି। ସିଆଡ଼େ ଆମର୍ ଚିକେନ୍ ବନୁଛେ, ତ ଏବେ ଆମର୍ ଇଆଡ଼େ ବନୁଛେ କୁଲଚା, ଆମର୍ ଦେଶୀ ଷ୍ଟାଇଲ୍ରେ ବନୁଛେ। ଦେଖୁନ୍ କେତେ ବଢ଼ିଆ ହେଇଛେ। ଏଟା ତାର୍ ଉପରେ ଟିକେ ବଟର୍ ଦେଇଦେମା, ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ବି ଏନ୍ତା କରି ବନେଇ ପାରବେ। ତ ଏବେ ଆମେ ଦେଖମା ଆମର୍ ଚିକେନ୍ର ହାଲତ ଏବେ କାଣା ହେଲା। ୱାଓ, ବଢ଼ିଆ ବାସ୍ନା ଦଉଛେ। ଏଟା ଆପଣମାନେ ବି ଟିକେ ଦେଖିନଉନ୍, କମ୍ ଝୋଲ୍ ହେଇଛେ। ତ ଏବେ ଆମେ ସବୁ ଗୁଣ୍ଡ ମସଲା ମାନେ ପକେଇଦେମା। ଏଟା ଦେମା ଚିକେନ୍ ମସଲା ଏବେ, ତାପରେ ଗରମ ମସଲା ଦେମା, ତାପରେ ମିଟ୍ ମସଲା ଟିକେ ପକେଇଦେମା। ମିଟ୍ ମସଲାଟା ଆପଣ ଚାହିଁଲେ ପକାବେ, ନା ହେଲେ ନାଇଁ ପକେଇ ପାରବେ, ସ୍କିପ୍ ବି କରିପାରବେ। ଏବେ ଆମେ ଧନିଆ ପତର ଦେଇଦେମା। ଧନିଆ ପତର ଦେଲେ ତାର ଟେଷ୍ଟଟା ବଢ଼ିଆ ଆଏସି ଆଉ ସ୍ମେଲ୍ ବି ଭଲ୍ ଆଏସି। କସ୍ତୁରୀ ମେଥି ବି ଟିକେ ଆମେ ପକେଇଦେମା। ଏବେ ଘାଣ୍ଟି ଦେମା ଟିକେ। ଦେଖୁନ୍, ଚିକେନ୍ ଆଉ ଟିକେ, ଆମେ ତ ଝୋଲ୍ ଟିକେ ନାଇଁ ଖାଉଁ, ବେଲେ ଟିକେ ଶୁଖା ଶୁଖା ପାଗ କର୍ମା। ଏବେ ଟିକେ ଫୁଟବା ଚିକେନ୍, ତାପରେ ଟେଷ୍ଟ କର୍ମା। ତ ଏବେ ଟେଷ୍ଟିଂର ଲାଗି ଟିକେ ନେମା। ଆମର୍ ବର୍ଥଡେ ଗର୍ଲ ଖାଇବେ, ଗର୍ଲ। ୱାଓ, ଭଲ ଲାଗୁଛି। ଏବେ ମୁଇଁ ଟେଷ୍ଟ କରମି, କେନ୍ତା ଲାଗୁଛେ ଯେ ଟିକେ। ବହୁତ ଟେଷ୍ଟି ହେଇଛେ। ତ ସାଙ୍ଗମାନେ, ଏବେ ଆମେ ଦେଖମା ଆମର୍ ଚିକେନ୍ର କଲର୍ କେନ୍ତା ଆସିଛେ, କାଣା ହେଇଛେ, ତାର୍ ଫାଇନାଲ୍ ଲୁକ୍ ଦେଖମା। ଓ ମାଇ ଗଡ୍, ୱାଓ! ଦେଖୁନ୍, ତାର୍ ବାସ୍ନା ବି ବଢ଼ିଆ ଦଉଛେ। ଇଟା ଦେଖିପାରୁଥିବେ ଆପଣମାନେ, କେତେ ବଢ଼ିଆ ଦିଶୁଛେ ତାର୍ କଲର୍, ଖାଇଲେ ବି ହେନ୍ତା ଟେଷ୍ଟ ହେବା। ତ ଫାଇନାଲି ଦେଖୁନ୍, ଆମର୍ ସବୁ ରେଡ଼ି ହେଇଗଲା। ଏବେ ଖାନା ଆମେ ଏଟା ବାଢ଼ି ଦେଲୁନ, ସବ୍ ବସ୍ମୁ, ଖାଏମୁ। ବାର୍ଥଡେ ବି ଓଭର୍ ହେଇଗଲା, ଆମେ ସେଲିବ୍ରେଟ୍ କରିଦେଲୁ। କୁଲଚା ଟିକେ ଇହାଛିନ୍ ଦେଖାମା। ଦେଖୁନ୍ ଆମର୍ କୁଲଚାର ଲୁକ୍। ତ ଫାଇନାଲି ବାର୍ଥଡେ ଖତମ୍ ହେଇଗଲା, ଖାନା ପିନା ବି ସରିଗଲା। ଇହାଦେ ଆମେ ପାନ୍ ଖାଏମୁ ଡାଇଜେଷ୍ଟ ଲାଗି। Thank you for watching ସାଙ୍ଗମାନେ, ଦେଖା ହେମା ଆଉ ଗୁଟେ ଭ୍ଲଗ୍‌ରେ।